ହ୍ୟାଲୋ ଫ୍ରେଣ୍ଡସ୍, 3 କପ୍ ଅରୁଆ ଚାଉଲରେ 1 କପ୍ ବିରି ଦେଇକରି ହୋଲ୍ ନାଇଟ୍ ବୁତରେଇ ଦେଇକରି ତାର୍ ଆର ଦିନ ସକାଲେ ଧୁଇ ଧୁଆ କରି ବାଟି ଦେମା। ସେଥିରେ ସୋଢ଼ା, ଅଦା ଲେସୁନର ଛେଞ୍ଚା ଆଉ ନୁନ୍ ଦେଇକରି ଭଲ୍ ଭାବେ ଗୁଲେଇ ଦେମା। ତାପରେ ଆଲୁ କଷା ବନେଇକରି ସେଟାକେ ଗୋଲ ଗୋଲ କରି ଆଲୁ ଚପ୍ ବାଗିର୍ ଗୁଟେ ଗୁଟେ କରି ସେ ପେଷ୍ଟରେ ପକେଇକରି ତାକେ ଗରମ ଅଏଲରେ ଛାନମା। ଇଟା ମିଡିୟମ୍ ଫ୍ଲେମ୍ରେ ଛାନବେ, ବେଶୀ ହିଟ୍ ନାଇଁ କରବେ, ବେଲେ ଭଲ୍ ଭାବେ ସିକି ହେବା ଆଉ ଭିତର୍ ତକ୍ ସିଝବା। ଇଟାକେ ଚକା ପିଠା କହେସନ୍। ଇଟା ଆମର୍ ସମ୍ବଲପୁରୀ ଏରିଆରେ ବହୁତ ଫେମସ୍ ଆଏ। ଇଟା ଏକ୍ଚୁଆଲି ତରଭାରେ ବହୁତ ବନସି ଆଉ ସେଟା ସେନର ବହୁତ ଫେମସ୍ ବ୍ରେକଫାଷ୍ଟ ଏ। ଇଟାକେ ସ୍ନାକ୍ସ ହିସାବରେ ବି ନେସନ୍। ଇଟାକେ ଗୁଟେ ଗୁଟେ କରି ଦେଖୁନ୍ ଗରମ ତେଲରେ ଛାନିଦେମା, ତାରପରେ ଆନିକରି ତାକେ ରଖିକରି ସେଟାକେ ଗୁଟେ ପ୍ଲେଟ୍ ବାଗିର୍ ଥିରେ ଜାକି ଜାକି ସେଟାକେ ଟିକେ ଚେପ୍ଟା କରିଦେମା। ଇଟା ଫେର୍ ଥରେ ଇଟାକେ ଛନା ହେବା। ଇଟା ଦେଖୁନ୍ ଦୁଇଥର ଛନା ହେସି, ହେଥିର୍ ଲାଗି ବେଶୀ କ୍ରିସ୍ପି ହେସି ଆଉ ବହୁତ ଭଲ୍ ଲାଗ୍ସି ଟେଷ୍ଟରେ। ଯଦି ଆଲୁ ମାନେ ଏନ୍ତା ବାହାରି ଯିବା, ଚିନ୍ତା ନାଇଁ କରବେ, ସେଟାକେ ଆର୍ ଥରେ ସେ ପେଷ୍ଟରେ ଯେନ୍ ଆଡ଼େ ବାହାରି ପଡ଼ିଥିବା ସେନ ଟିକେ ଟିକେ ବୁଥି ଦେଇକରି ସେଟାକେ କଭର୍ କରିଦେଇକରି ଫେର୍ ଥରେ ବି ଛନା ଯାଏସି। ଇଟା ମୁଇଁ ସାଧା ଛାନି ଦେଇଛେଁ। ଫେର୍ ତାକେ ଯେନ୍ଟା ଭଲ୍ ନି ଲାଗ୍ବା ସେଟା ଆର୍ ଥରେ ସେ ପେଷ୍ଟରେ ବୁଡ଼େଇକିରି ଫେର୍ ଘାଏ କଭର୍ କରିଦେଇକିରି ଦେଖୁନ୍ ଛାନବି। ଏନ୍ତା ତାକେ ବୁଡ଼େଇ ଦେବେ ଆର୍ ସେଟାକେ ଯେନ୍ ସାଇଡ଼୍ରେ ଭାଙ୍ଗି ଯାଇଥିବା ସେଟାକେ କଭର୍ କରିଦେବେ ଆଉ ଫେର୍ ଥରେ ଛାନି ଦେବେ। ପୁରା ଗୋଲ ଗୋଲ ହେଇକିରି ବହୁତ ସୁନ୍ଦର ଲାଗ୍ସି ଆଉ ବହୁତ ଟେଷ୍ଟ ଲାଗ୍ସି। ଇଟା ଚନା ତରକାରୀ, ଟମାଟୋ ଚଟନି, ତେତେଲ ଚଟନି ଯେନ୍ଥିରେ ବି ଖାଇଲେ ବି ବହୁତ ଭଲ୍ ଲାଗ୍ସି। ଚକା ପିଠା ଯେତେବେଲେ ବି ବନାବେ, ଉଷୁନା ଚାଉଲରେ ବନାବେ, ଅରୁଆ ଚାଉଲରେ ନାଇଁ ବନାବେ। ଉଷୁନା ଚାଉଲରେ ହିଁ ଇତାର ମେନ୍ ଟେଷ୍ଟ ଅଛେ। ଅରୁଆ ଚାଉଲରେ ଭଲ୍ ନି ଲାଗେ। ଇ ରେସିପିଟା ଯଦି ଆପଣମାନକୁ ଭଲ୍ ଲାଗ୍ବା, ପ୍ଲିଜ୍ ଲାଇକ୍ କରବେ, କମେଣ୍ଟ କରବେ ଆର୍ ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରବେ। ଦେଖୁନ୍, ମୋର୍ ଚକା ପିଠା ବହୁତ ବଢ଼ିଆ ହିସାବରେ ହେଇଯାଇଛେ, ପୁରା ଗୋଲ ଗୋଲ ହେଇକିରି ବହୁତ ସୁନ୍ଦର ହେଇଛେ, ଆଉ ଇଟା ବହୁତ ଟେଷ୍ଟ ବି ଲାଗ୍ସି। ଆପଣମାନେ ବି ସିଓର ଥରେ ଟ୍ରାଏ କରୁନ୍ ଆର୍ ଖାଇ ଦେଖୁନ୍, ଦେଖିବେ କେଭେ ଭୁଲି ନାଇଁ ପାରନ୍ ଆର୍ ବାର ବାର ଇଟାକେ ବନେଇକିରି ଘରେ ଖାଇବେ ଆର୍ ସମସ୍ତଙ୍କୁ ଖୁଆବେ। ଦେଖୁନ୍, ମୋର୍ ଚକା ପିଠାଟା କେତେ ସୁନ୍ଦର ହେଇଛେ। ଇଟା ମୁଇଁ ଭାଙ୍ଗିକିରି ବି ଦେଖୁଛେ, ଭିତରେ ଦେଖୁନ୍ ଆଲୁ ପୁର ଅଛି, କେତେ ସୁନ୍ଦର ହେଇଛେ। ଇଟା ଖାଇଲେ ବି ବହୁତ ଭଲ୍ ଲାଗ୍ସି, ତ ନିଶ୍ଚୟ ବନେଇକିରି ଥରେ ଖାଇବେ।